ସହାତି ପିନ୍ଧ, କୋସରିଆ ବନ୍ଧରିଆ ପିନ୍ଧ। Hello friends, good evening. ତ ମୁଇଁ ଆଜି ସନ୍ଧ୍ୟାର ଭିଡିଓଟା ଆପଣମାନଙ୍କୁ ଦେଖଉଛେଁ। ଆଉ ଏଛେନ୍ ସନ୍ଧ୍ୟାରେ ଇଟା ବାପା ଆସ୍ଲେ ଘରକେ, ଟିକେ ବାହାର୍ ଆଡ଼େ ଯାଇଥିଲେ। ତ ମୁଇଁ ଇଟା ମେସିନ୍କେ ଧରିକି କହୁଛେଁ, ବାହାର୍ ଆଡ଼େ ବାହାର୍ କରିଛୁଁ, ଭିତରେ ଥିଲା ମେସିନ୍ଟା। ଇଟା ଏଛେନ୍ ମେସିନ୍କେ ବାହାର୍ କରିଦେଲୁଁ ଆଉ ମାନେ ତାପରେ ଏଛେନ୍ ସନ୍ଧ୍ୟା ସୁନ୍ଧି ଦେବେ। ତାପରେ ମୁଇଁ ରନ୍ଧାବଢ଼ା ଏଛେନ୍ ଷ୍ଟାର୍ଟ କରମି। ଆଉ ବାପା ଇଟା ତାପରେ ସନ୍ଧ୍ୟା ଦେଲେ ଆଉ ଇଟା ପ୍ରସାଦ୍ ମାନେ ଦଉଛନ୍ ଦେଖୁନ୍। ଆଉ ଇଟା ଆମେ ଏଛେନ୍ ପ୍ରସାଦ୍ ଖାଉଛୁଁ। ତାର୍ପରେ ଏଛେନ୍ ମୁଇଁ ରନ୍ଧା ଚାଉଲ୍ଟା ଆଗରୁ ଲଗେଇ ଦେଇଥିଲି, ଆଉ ହେଟା ମୁଇଁ ମେସିନ୍ଟା ଧରି କହେଲି। ଆଉ ଇଟା ଚନା ବତୁରେଇଥିଲୁ ସକାଲୁ, ବଡ଼୍ ଚନା, ମାନେ ସେ କାବୁଲି ଚନା ଯେନ୍ ବଡ଼୍ଟା। ତ ଚନା ତରକାରୀ କର୍ମୁ ଆଜି। ତ ଏଇଟାକେ ମୁଇଁ ପହେଲା ସିଝେଇ ଦଉଛେଁ, ମାନେ କୁକର୍ରେ। ଆଉ ଆଲୁ ଦୁଇଟା ଦେଇଛେଁ, ବେଶୀ ନି, ଛୋଟ୍ ଛୋଟ୍ ଆଲୁ ଦୁଇଟା ଦେଇଛେଁ, ମାନେ ଟିକେ ବହଲ୍ ହେବା କହିକିରି ତରକାରୀଟା। ଆଉ ଏଇଟା ସୁଡ଼ା ଟିକେ ଦେଇ ଦେଇଛେଁ, ଜଷ୍ଟ ଟିକେ, ମାନେ ଭଲସେ ପୁରା ସିଝି ପାରବା କହି। ତାପରେ ଭାତ୍ ବି ହେଇଗଲାନ ଏଇଟା, ଏଛେନ୍ ଭାତ୍କେ ଛାନିଦେମି। ଆଉ ଏତ୍କି ବେଲେ ଆମେ କମ୍ କରସୁଁ, କାଏଁଯେକିନା ଅଧା ରୁଟି ଅଧା ଭାତ୍। ତାପରେ ଦେଖୁନ୍, ସେଟା ସିଠି ମାରଲା କି ଚନା ତରକାରୀ ବସାମି ଏଛେନ୍। ଆଉ ମୁଇଁ ବିନା ଗ୍ରାଇଣ୍ଡିଙ୍ଗ ମସଲାରେ ଚନା ତରକାରୀ ରାନ୍ଧମି, କାଏଁଯେକି ଆମେ ପ୍ରାୟ ଜିରା ବଟା ତରକାରୀ ମସଲା ଆମେ ପସନ୍ଦ ନି କରୁଁ, ବେଶୀ ଗୁଣ୍ଡଟା ଲଗାସୁଁ। ତ ଏଇଟା ପିଆଜକେ ସନ୍ତୁଲିକିରି ସେଥି ହଲ୍ଦି ଦେଇଦେଲି, ଗରମ ମସଲା ଟିକେ ଦେଲି, ଆଉ କରି ପାଉଡ଼ର ଟିକେ ଦେଇକିରି, ଜିରା ଗୁଣ୍ଡ, କରି ପାଉଡ଼ର ଦେଇକିରି କଲର୍ ଗୁଣ୍ଡ ଟିକେ ଦେଇଦେମି ଏଇଟା। ଆଉ ଏତ୍କିଟା ଦେଇକିରି ମୁଇଁ ଚନା ତରକାରୀ କରମି। ଏନ୍ତା ରାନ୍ଧଲେ ବି ବହୁତ ଟେଷ୍ଟି ଲାଗ୍ସି ଚନା ତରକାରୀ। ଆଉ ପ୍ରାୟ ଆମେ ଜିରା ମସଲା ନି ବାଟୁଁ, କେହି ପସନ୍ଦ ନି କରୁଁ ଜିରାକେ, ବହୁତ କମ୍ ୟୁଜ୍ କରସୁଁ ଜିରା। ତ ଦେଖୁନ୍, ତାପରେ ଇଟା ହେଇଗଲାନ, ଚନା ଆଲୁ ସିଝି ଯାଇଛେ। ତ ଇଟା ବି ସନ୍ତୁଲି ହେଇଗଲା। ଏଛେନ୍ ଚନାକେ ମୁଇଁ ଛାନି ଛାନି କରି ଇଟା ଦେଇ ଦଉଛେଁ। ଆଉ ଆଲୁଟା ତାର୍ପରେ ଦେମି, ପହେଲା ଚନାକେ ଦେଇଦେଲି, ତାପରେ ଆଲୁ ଦେଇଦେମି ଏଛେନ୍। ଆଉ ଆଲୁଟା କାଏଁଯେ କି ଦେଇଛେଁ, ବହଲିଆ ଟିକେ ତରକାରୀଟା ହେଇଯିବା କହିକିରି ଦେଇଛେଁ, ଛୋଟ୍ ଛୋଟ୍ ଆଲୁ ଦୁଇଟା ଦେଇଛେଁ। ତ ଆମେ ଏତ୍କିନ ରାନ୍ଧମୁ ଆଜି। ଆଉ ସକାଲର ଡାଲମା ଅଛି, ଗରମ କରିଦେମି, ଆଉ କୁକୁଡ଼ୋ ଭଜା ବି ଅଛେ। ତ ଅଲଗା ଆଉ ହେନ୍ତା କିଛି ତ ନି ରାନ୍ଧୁ। ଆଉ ତାପରେ ଚକେଲ୍ କରମୁ ମାର୍ ଲାଗି ପଛେ। ତ ଏଇଟା ଚନା ତରକାରୀ ହେଇଗଲା। ଆଉ ଏଇଟା ଡାଲମା ଆର ଆଡ଼େ ବସେଇ ଦେଇଛେଁ, ଆଉ ଏଇଟା ଚନା ତରକାରୀ ହେଇଗଲା। ତ ରନ୍ଧା ସରିଗଲା ଆଜି। ଆଉ ଜଲ୍ଦି ନୁ ରନ୍ଧି ସାରିଦେଲିନ। ଏଛେନ୍ ରିୟାନ୍ସି ବି ଟିକେ ଖେଲବା, ତାପରେ ଖାଏବା। ନାଇଁ, ନାଇଁ, ତ ପହେଲା ଫ୍ରେଣ୍ଡସ୍, ଏଟା ରିୟାନ୍ସିର ଖେଲବାର୍ ଟାଇମ୍ ହେଇଗଲାନ। ଏତ୍କି ବେଲେ ଟିକେ ସେ ନିଜେ ନିଜେ ବାଛିକିରି ବାହାର କରିଦେଲା। ଘରେ ଏନ୍ତା ବସିକିରି ଖେଲୁଥିସି ସନ୍ଧ୍ୟା ଟାଇମ୍ ଥି। ତାପରେ, ହଁ। ତାପରେ ହଳଦିଆ। ହଁ। ହଁ। ହଁ, ଦେଇଦେ। Very good. Very good. ବତେଇ ନି ଲାଗଲା, ନିଜେ କରି ପକାଲା ଏଛେନ୍। ହେଲା? ଠିକ୍ କରିଛେ, ଉଲ୍ଟା ନି କରି। ତୋର ମିଟୁ ଦେଖେଇ ଦେ ଦାଦାକେ, ମିଟୁ। ଆଉ ଗୁଟେ ମିଟୁ, ନୂଆଟା। ନୂଆ ମିଟୁ ଯେ। ଆ ଦେ ତୋର ପାଖେ। ବାବୁକେ, ବାବୁକେ ଫୋନ୍ କରୁଛୁ। ତେଲ୍ ମଗଉଛେ ସେ। ହଁ, ବାବୁକେ ତେଲ୍, ହଁ, ମଗା, ମଗା। କେନ୍କେ ଫୋନ୍ କରୁଛୁ ରିୟାନ୍ସି? କେନ୍କେ ଫୋନ୍ କରୁଛୁ? ଆଁ? ଦାଦା, ମାମୁଁ ଦାଦା? କାଁ କହୁଛନ୍? କିଛି ନି କହେବା? ମାମା ନେ କଥା ହଉଛୁ? ଆଉ କିଆଁ? ମାମା। କାଁ ବୋଲୁଛନ୍? କାଁ ବୋଲୁଛନ୍ ଯେ? ଜୁହାର କଲୁ, ମାମାକେ ଜୁହାର କଲୁ? ଆଉ ଦାଦାକେ? ଆଉ ମାମୁଁ ଯେ ପଚରା? ମାମୁଁ କାଇଁ ଗଲେ ପଚରା? ହଁ, ଡ୍ୟୁଟି। ସେ ଫୋନ୍ ଥି କଥା ହଉଛି। ହେଁ? ଏ ବାକିଟା ସବୁ ଭରି ଦଉଛେଁ ବାଲ୍ଟିନ୍ ଥି। ଭରି ଦଉଛେଁ, ହେଟା ଖେଲବୁ। ହେଁ? ଇଟା ଭରି ଦଉଛେଁ ସବୁ। ଆଦେ ଇଟା ଖେଲବୁ ଇଟା। ଇଟା ରଖିଦେଇଛେଁ ବାହାରେ, ଆଉ ମିଟୁ ରଖିଦେଇଛେଁ, ହେଁ? ଆଦେ, ଆଦେ, କୁକୁର, ଆଦେ। ଏ ଭିତରେ ସବୁ ଭରି ରଖ। ଗୁପଚୁପ୍। ବାବୁ କାହାକୁ ମୁଇଁ ତେଲ ମଖଉଛେଁ କହୁଛି। ବ୍ୟାଟେରୀ ଚାର୍ଜ ହେଲେ ତ ହେବା। ଲେ, ହେଟା ଚାର୍ଜ ବସେଇ ଦେଖ। କେନ୍ ବ୍ୟାଟେରୀ ଲଗାଲ ହେଥି, ନୂଆଟା? ନୂଆଟା ନାଇଁ। ହଁ? ନୂଆ ବ୍ୟାଟେରୀକେ ଲଗେଇ ଦେଖ। ହଁ, ଚାର୍ଜ ବସାଲେ ତ ହେବା ହେଟା। ହଁ, ବେଲେ ହେଥି କାଏଁ ଲାଭ ଦେଲା ହେଥି ଲଗାବାର୍? ହେଥି ତ ଚାର୍ଜର ନିନ। ଚୁଡ଼ି ନୁହେଁ ରେ ଏଟା, ଦେଖ ତ ଚୁଡ଼ି କହି କେନ୍ତା ହାତେ ଲଗେଇ ଦେଇଛେ। ହେଲା କେଁ ଭନ୍ଲା? କେନ୍ ମୋବାଇଲଟା? ହେ ଆର ଥି ଚାର୍ଜ ବସେଇ ଦେଖ ସିନା ବାପା। ହେ ଯେନ୍ ଆର ଥି ଯେନ୍ ବ୍ୟାଟେରୀ ଲଗାଲ, ହେ ମୋବାଇଲ ଥି ହେଲେ ଚାର୍ଜ କେ ବସେଇ ଦେଖ। ଫେର୍ ବଦଲେଇ ଦେଲ। ହଁ। ଦେଖୁଛ, ଆର ଥି ବ୍ୟାଟେରୀ ଲଗାଲ କେଁ? ହଁ, ବେଲେ ହେଟାକେ ଚାର୍ଜ ବସେଇ ଦେଖ ହେ। ଯେ ସ୍ମିତା କାନ ଅଛେ କାଏଁ ଯେ? ଇ ଦେଖ, ଇଟା ଗୁଟେ ଚାର୍ଜରକେ ଦେଖ କେନ୍ତା କରି, ଚଲ୍। ଏଟା ସେ ନସଲାଟା କେନ୍। ଏ ତ ଚଲ୍, ତୋର କାଞ୍ଚି ଗୋଟେ ସବୁ ଭର୍। ନାଇଁ, ତଉ ନାଇଁ ବାବୁ, କଥା। ତୁମି କାଟ, ତୁମି ଯାଉ ଯାଉ। ତ ଫ୍ରେଣ୍ଡସ୍, ଝାନ୍ସୀର ଖେଲବାର୍ ଟାଇମ୍ ସରଲା, ତାକେ ଖୁଏଇକିରି ଶୁଏଇଦେଲିନ। ଏଛେନ୍ ଆମେ ଇଟା ଖାନା ପିନା କର୍ମୁ, ବାପାକେ ଇଟା ଖାଇବାର୍ ଲାଗି ଦଉଛେଁ। ଭିଡିଓଟା କେନ୍ତା ଲାଗଲା କମେଣ୍ଟସେ ବତାବେ। ରହେଲି, ବାଏ, ଗୁଡ୍ ନାଇଟ୍।